ଅଛନ୍ ସବେ, ସମସ୍ତେ ଭଲ୍ ଥିବେ ବୋଲି ମୋର ଆଶା। ଆଜ୍ ଆପଣମାନକୁ ଫିର୍ ଗୁଟେ ଆମର ନୂଆ ବ୍ଲଗ୍‌ରେ ୱେଲକମ୍ ହେ। ଦେଖୁନ୍, ଆଜି କରମା ଆମେ ଅଣ୍ଡା ପତର ଅମଲେଟ୍ ହେବା, ପତର ପୋଡ଼ା ଅଣ୍ଡା ପତର ଅମଲେଟ୍ ହେବା। ତାର ହେଥିର୍ ଲାଗି ବୋଲେ ଦେଖୁନ୍, ଅଣ୍ଡା ଏଟା ଫଟା ହଉଛେ, ଗୁଟେ ଅଣ୍ଡା ଫଟା ହଉଛେ। ଆମର ଫଲସା ଦାନା ଟିପଲା ହେଇଛେ, ଆଉ ଫଲସା ଦାନା ଉପରେ ଦେଖୁନ୍, ଏଟା ଆମର ଫଟା ହଉଛେ, ଅଣ୍ଡା ଫଟା ହଉଛେ। ଅଣ୍ଡା ଫାଟି ଗଲା ପରେ ଏଥି ଦେଇଦେମା ଆମର। ଫାଟିଗଲା ଏଇଟା, ହଁ, ରେଡି ହେଇଗଲା ନା। ରେଡି ହେଇଗଲା ପରେ ଏଖାନେ ଦେଇଦେମା ଟିକେ ନୁନ୍, ଟିକେ ଦେଇଦେମା, ନୁନ୍ ଟିକେ ଦିଅ, ଆଉ ଟିକେ ନୁନ୍ ଦେଇଦେମା, ଜାନିକି ସ୍ୱାଦ ଅନୁସାରେ ଟିକେ ନୁନ୍, ହଁ, ଟିକେ ମିର୍ଚା ଗୁଣ୍ଡ ଦେଇଦେମା ଏଥି, ଟିକେ ଝାଲ ଲାଗ୍ବା, ଟିକେ ଦେଇଦେମା ଟିକେ ମିର୍ଚା ଗୁଣ୍ଡ, ଟିକେ ଜଷ୍ଟ ରାଗ ରାଗ ଲାଗ୍ବା ବୋଲିକି ଟିକେ। ବେସ୍, ଟିକେ ହେଇଗଲା। ତାପରେ ଟିକେ ମିଶେଇଦେମା ଏଖାନେ। ଆଉ ଟିକେ ହଲ୍ଦି ଦେଇଦେମା, ଟିକେ ଜଷ୍ଟ ହଲ୍ଦି ଦେଇଦେମା। ହଁ, ହଲ୍ଦି ହେଇଗଲା ପରେ ଏଖାନେ ପୁରା ଗୁଲି ଦେମା। ଗୁଲି ହେଇଯାଉଛେ, ଦେଖୁନ୍ ଏଟା, ଗୁଲେଇ ଦଉନ୍ ଟିକେ ଭଲସେ, ଟିକେ ଉପର କର କ୍ୟାମେରା। ଗୁଲି ହେଇଯିବ ଭଲସେ, ହଁ, ଗୁଲି ହେଲା ପରେ ଏଖାନେ ତାକେ ନେଇକିରି ଭଲସେ ମିଶିଗଲା ଏଟା। ମିଶିଗଲା ପରେ ଏଖାନେ ନେଇକି ତାକେ ଆମେ ଜୁଏଟା ଧରା ହଉଛେ, ରଖା ହେଇଛେ ଗୁଲି ଗୁଲା କରି ସେ। ଜୁଏ ଧରା ହଉଛେ ଏଟା। ହେଲା, ଆନବ। ଠିକ୍ ଏଟା। ଜୁଏ ଧରିଗଲା ନା, ଦେଖୁନ୍, ଏଟା ସେ ଆମର ଅଣ୍ଡା ଅମଲେଟ୍ ଯେନ୍ କଲା ହେଇଥିଲା, ଗୁଟେ ଅଣ୍ଡା ଦେଇକିରି, ଏଟା କେତେ ଉପରେ ଥୁଇଦେମା। ଦେଖିବେ, ସିଝବା ପୁରା ବଢ଼ିଆ ଅମଲେଟ୍ ହବା। ଦେଖୁନ୍ ଏଟା, ଜୁଏ ଜଲା, ଆରାମସେ ଧୀରେ ଧୀରେ ଜୁଏ ଜଲବା। ଅଣ୍ଡା ଅମଲେଟ୍। ଜଙ୍ଗଲି ଷ୍ଟାଇଲ୍। ଆମର ଗାଁ ଗହଲି ଷ୍ଟାଇଲ୍ ଅଣ୍ଡା ଅମଲେଟ୍ ହେବା ଏଟା। ବହୁତ ଟେଷ୍ଟ ଲାଗ୍ସି। ଏଟା ଆମର ଅଣ୍ଡା ପୁଡ଼ା ହେଇ ଆସଲାନ, ଆଉ କିଛି ସମୟ ପରେ ହେଇଯିବା। ତାରପରେ ଏଟା ବାହାର କରି କରି ଖାଏମା। ଏଟା ଆମର ହେଇଗଲା ଏଛେନକା ପତର ପୁଡ଼ା ଅମଲେଟ୍। ଏଛେନକା ଏଟା ନେଇକରି ଖାଏମା ସିଆଡ଼କେ। A few moments later. ହେଲା, ଲେକିନ୍ ସିଝିଛେ, ଭଲ୍ ସିଝିଛେ। ଦେଖୁନ୍, କେନ୍ତା ସିଝିଛେ, ଦେଖୁନ୍, ପିସ୍ ପିସ୍ ବାହାରୁଛେ। ଇ ତେଲ୍ ତୁଲା ଦିଆ ନି ହୁଏ ନା, କେନ୍ତା ବାହାରୁଛେ ଦେଖୁନ୍, ଦେଖୁନ୍, ଏଇଟା ଦେଖୁନ୍, ପିସ୍ ବାହାରୁଛେ, ଦେଖୁନ୍, ଏନ୍ତା ପିସ୍ ଦେଖୁନ୍। ବଢ଼ିଆ ଟେଷ୍ଟ ଲାଗ୍ବା ଏଇଟା।